ନମସ୍କାର, ଜୟ ମା ସମଲେଇ। ମୁଇଁ ଆମର୍ ପଶ୍ଚିମ ଓଡ଼ିଶା ଜେସିବି ଚାଳକ ସଂଘର ସଭାପତି ମିଥୁନ ମହାରଣା। ଭାଇମାନେ, ଯେନ୍ଟା କି କହେସନ୍ ଯେ ଆମର ଆଇଡେଣ୍ଟିଟି କାର୍ଡ଼, ଦାଦା, ମୋର ଆଇଡେଣ୍ଟିଟି କାର୍ଡ଼ ଭୁଲ୍ ଅଛେ, ମୋର୍ ନମ୍ବର ଭୁଲ୍ ହେଇଯାଇଛେ, କିମ୍ବା ମୋର୍ ନାଁଟା ଭୁଲ୍ ହେଇଯାଇଛେ, କିମ୍ବା ମୋର୍ ଆଡ୍ରେସଟା ଭୁଲ୍ ହେଇଯାଇଛେ ବୋଲିକିରି ଯେନ୍ କହେସନ୍, ତ ଭାଇମାନଙ୍କୁ ମୁଇଁ ଇ ସ୍କ୍ରିନ୍ ରେକର୍ଡ଼ିଂ ମାଧ୍ୟମରେ ମୁଇଁ ଆପଣଙ୍କୁ ଜଣାବାର୍ ଲାଗି ଚାହୁଁଛେ କି ଭାଇ, ଆପଣମାନେ ନିଜର୍ ମୋବାଇଲରେ ଫଟୋ, ଏନ୍ତା ଫଟୋକେ ଟଚ୍ କରିକିରି ଭାଇ ଏଡ଼ିଟ୍ କରିଦଉନ୍, ସେ ଜାଗାରେ ନିଜେ ଟାଇପ୍ କରିଦଉନ୍ ନିଜର୍ ନାଁ, ନିଜର୍ ଆଡ୍ରେସ୍, ଆପଣ ସବୁ ପୁରା ନିଜରଟା ଟାଇପ୍ କରିଦଉନ୍। ଆର୍ ସେ ହିସାବରେ ଆପଣ ନିଜେ ଟାଇପ୍ କରିକିରି ସେ ଜିନିଷଟା ଆପଣଙ୍କର ବ୍ଲକ୍ ଲିଡ଼ର୍କେ ପଠଉନ୍ କିମ୍ବା ଆପଣ ଡିଷ୍ଟ୍ରିକ୍ଟର ପ୍ରେସିଡେଣ୍ଟକେ ପଠଉନ୍। ଇହାଦେ ମୁଇଁ ଦେଖାବାର୍ ଲାଗି ଚାହୁଁଛେ କି କେନ୍ ଟାଇପ୍ର ଏଡ଼ିଟିଂ କରବେ ଯେ ଆପଣ। ଦେଖୁନ୍, ଏଇଟା ମୋର୍ ଫଟୋ ଏ, ଏନୁ ଦେଖୁନ୍, ଏଡ଼ିଟ୍ ମୁଇଁ କରିଦଉଛେ ଏଇଟା। ଆପଣମାନେ ଦେଖୁନ୍, ମୁଇଁ କେନ୍ ହିସାବରେ ଏଡ଼ିଟ୍ କରୁଛେ, ତ ଆପଣ ସେଇ ହିସାବରେ ଏଡ଼ିଟ୍ କରୁନ୍ ଆର୍ ଆମନ୍‌କେ ପଠଉନ୍ ଯେ ଆର୍ ଭୁଲ୍ ହିଁ ଟୋଟାଲି ନା ହୁଏ ଭାଇ। କାଁ କରି ବୋଇଲେ ପ୍ରାୟ ବହୁତ ଲୋକ୍ ପଠାଲା ଟାଇମ୍ରେ ତ ଆମରଟା ନାଁ ମାନେ ମିଷ୍ଟେକ୍ ହେଇଯାଉଛେ ନୁ। ଆର୍ ସେ ଜାଗାରେ ନାଁ ସାଙ୍ଗେ ଦୁସରା ଫଟୋ ରହିଯାଉଛେ। ଯାହାର ଫଟୋ ରହବାର୍ କଥା ତାର୍ ଫଟୋ ନାଇଁ ରହେସି, ବାକି ଦୁସରା ଲୋକର୍ ଫଟୋ ରହିଯାଏସି। ହେନ୍ତା ଭାଇ କି ଜାନି ନାଇଁ ହେସି। ତ ହେଥିଲାଗି ଇ ସ୍କ୍ରିନ୍ ରେକର୍ଡ଼ିଂ ଏନ୍ତା ମାଧ୍ୟମରେ ଆପଣଙ୍କୁ ଜଣାଉଛେ କି ଏନ୍ତା ଏଡ଼ିଟ୍ କରୁନ୍। ତ ଏନ୍ତା ଏଡ଼ିଟ୍ କରିକିରି ଏଇଟା ଆପଣ ସେ ଜାଗାରେ ସେଭ୍ କରିକିରି ଆମନ୍‌କେ ପଠେଇ ଦଉନ୍। ତ ଆମେ ଜାଣିପାରମୁ ନିଜର୍ ଫଟୋ ରହେଲା, ନିଜର୍ ନାଁ, ସବୁ ଆଡ୍ରେସ୍ ରହିଯିବା। ଡିଷ୍ଟ୍ରିକ୍ଟ ବରଗଡ଼। Contact number, ତାପରେ ତଲେ ବ୍ଲକ୍। ତ ହେନ୍ତା ଟାଇପ୍ କରୁନ୍। ଆଉ ତାପରେ ରହେଲା ଲାଇସେନ୍ସ ନମ୍ବରଟା। ଲାଇସେନ୍ସ ନମ୍ବରଟା ରହିଯିବା ଆପଣ। ଏନ୍ତା ଆପଣଙ୍କର ଲାଇସେନ୍ସ ନମ୍ବରଟା ଏଇଟା ପୁରା ଏନ୍ତା ଲେଖିଦେବେ। ତ ଇ ଜାଗାରେ ଡନ୍ କରବେ, ଡନ୍ ହେଲା। ତ ଇ ଜାଗାଟା ଯେନ୍ ଆପଣ ଯେନ୍ ଲେଖିଛନ୍, ଏଟା ଯେନ୍ ଡନ୍ କରି ଏଟାକେ ଆପଣ ଛୋଟ୍ ବିଲ କରିପାରବେ, ଛୋଟ୍ କରିପାରବେ କି ବଡ଼୍ କରିପାରବେ। ତ ମୋର୍ ଜାନବାର୍ ଲାଗି ମୁଇଁ ଏଟା କଲର୍ ବିଲ ଇନୁ ଚେଞ୍ଜ କରିପାରବେ, କଲର୍ ଚେଞ୍ଜ କରିଦଉଛେ, ମୁଇଁ ବ୍ଲାକ୍ କଲର୍ ରଖିଦଉଛେ। ତ ଇ ହିସାବରେ ଦେଖୁନ୍, ନେମ୍ ରହେଲା, ଫାଦର୍ ନାଁ ହେଲା, ବାପା ନାଁ ହେଲା, ମୋର୍ ଆଡ୍ରେସ୍ ହେଲା, ଡିଷ୍ଟ୍ରିକ୍ଟ ହେଲା, କଣ୍ଟାକ୍ଟ ନମ୍ବର ହେଲା, ବ୍ଲଡ଼୍ ଗ୍ରୁପ୍ ହେଲା, ଲାଇସେନ୍ସ ନମ୍ବର। ତ ଭାଇ, ଇ ହିସାବରେ ଆପଣ ଟାଇପ୍ କରିକିରି ଆମନ୍‌କେ ପଠଉନ୍। ଆର୍ ଇଟା ଯେନ୍ ଟାଇପ୍ କରବେ, ଇଟାକେ ପୁରା ଫଟୋ ପାଖେ ଉପରେ ନା ରଖିଦେବେ ଭାଇ, ଇଟା ଟିକେ ସାଇଡ଼୍ ରଖିବେ, ଯେନ୍ତା କରି ଆମେ କପି କରିପାରମୁ। ତାପରେ ଇନୁ ଦେଖୁନ୍, ମୁଇଁ ସେଭ୍ କରିଦଉଛେ। ଦେଖୁନ୍, ଇ ଜାଗାରେ ସେଭ୍ ପଲେଇ ଆଏଲା, ସେଭ୍, ମୋରଟା ସେଭ୍ ସକ୍ସେସ୍ ହେଇଗଲା। ଯଦି PDF ଫାଇଲ୍ରେ ଯଦି କରବେ ବେଲେ, ଇନୁ ଯିବେ, ମୋର୍ ନିକେ ଯିବେ, ତିନିଟା ଯେନ୍ ଡଟ୍ ଯେନ୍ ଅଛେ, ତିନିଟା ଡଟ୍ ପାସ୍କେ ଯାଇକରି ଦେଖୁନ୍, ଇନୁ ଜେନେରେଟିଭ୍ PDF file ଯେନ୍ ଅଛେ, PDF କରାବେ ଏଇଟା। ତ ଏଟା PDF ବିଲ ମୋର୍ ବନିଗଲା। କାହାକେ ଗୁଟେ ପଠାବାର ଅଛେ ତ ପଠେଇ ବିଲ ପାରବେ। ତ ହେନ୍ତା ହଉଛେ ଭାଇ। ତ ଆପଣମାନେ ଇ ହିସାବରେ ଲେଖୁନ୍, ଆର୍ କାହାରି ନାଁ ମତଲବ ମିଷ୍ଟେକ୍ ନା ହୁଏ। ନାଁ ସାଙ୍ଗେ ନମ୍ବର ବି ଟୋଟାଲ୍ ମିଷ୍ଟେକ୍ ନାଇଁ ହୁଏ। ଆପଣ ନିଜେ ହିସାବରେ ନିଜେ ଭାବିକିରି ଲେଖୁନ୍, ନିଜରଟା ପୁରା କ୍ଲିୟର ଡିଟେଲ୍ସ ଲେଖୁନ୍, ଆର୍ ଲେଖିକି ଆପଣଙ୍କର ସଭାପତି ନିକେ ପଠଉନ୍। ଜୟ ମା ସମଲେଇ।